ଜୁହାର, ଜୟ ମା ସମଲେଇ, ଜୟ କୋଶଲ। 21/2/2025 ଶୁକ୍ରବାର ଦିନ ଘେଁସ୍ରେ ଆମର୍ ମାଧବ ସିଂ ମୂର୍ତ୍ତି ତଲେ ଅନଶନେ ବସବାର୍ ବାଲା ଅଛନ୍ ସୁଶାନ୍ତ ମିଶ୍ର ଦା। ବସବାର୍ କାରଣ କାଣା? ବହୁତ ଲୋକର୍ ଗୁଟେ ଇଟା ଭାବନା ରହିଯାଇଥିବା କି କାଁ ଯେ ଅନଶନେ ବସୁଛନ୍ ସୁଶାନ୍ତ ଦା ଘରେ, କାଁ ଯେ ସବୁ କୋଶଲ ସଂଗ୍ରାମୀକେ ଆହ୍ୱାନ ଦଉଛନ୍ କି ସବେ ଗୁଟେ ମଚାନକେ ଆସୁନ୍, ସବେ ଏକ ହେଇକିନା କେନ୍ତା ଆମର୍ ଆନ୍ଦୋଳନ ଆଗକେ ବଢ଼ବା। ସେଟାକେ ନେଇକିନା ମୁଇଁ ଗୁଟେ ଖାଲି ପଏଣ୍ଟ କହେମି, ଯେନ୍ଟା କି ସୁଶାନ୍ତ ଦା ନିଜେ ଲେଖିଥିଲେ ଯେନ୍ଟା, ଆର୍ ଯେନ୍ଟା ନିଜେ ସବକୁ ଦିଆଯାଇଥିଲା। ମା ମାଟି ଡାକରା ଦେଲା, କୋଶଲ ସଂଗ୍ରାମୀ ବାସୀ ଏକ ହେମା। ମା ମାଟି ସଂଗ୍ରାମୀମାନଙ୍କୁ ପହେଲା ହାତ ଯୁଡ଼ିକିନା ଜୁହାର, ଜୟ କୋଶଲ। ଦାଦା ଓ ଭାଇ, ସଂଗ୍ରାମୀ ଭାଇମାନଙ୍କୁ ଲେଖି ଜଣାବାକେ ଆମେ ବାଧ୍ୟ ହେଲୁ ଯେ ଆଏବାର୍ 21/2/2025 ଶୁକ୍ରବାର ଦିନ ବୀର ମାଟି ଘେସ୍ ମାଧବ ସିଂ ମୂର୍ତ୍ତି ତଲେ ସଂଗ୍ରାମୀମାନଙ୍କର ଏକତା ଆଉର୍ ଏକମତରେ ରାଜି କରବାର୍ ଦାବି ରଖିକିନା ନାଇଁ ଖାଇ ପିଇକିନା ମରବାର୍ ତକ୍ ଅନଶନରେ ବସ୍ମି। ଜାରି ରହବାର୍ ତକ୍, ଆମର୍ ସଂଗ୍ରାମୀ ଭାଇମାନଙ୍କର ଏକମତ ରାଜି ହେବାର୍ ତକ୍ ବସିଥିବେ। ସେଥିଲାଗି ଆମର୍ ସବୁ ସଂଗଠନ, ସବୁ ସଂଗ୍ରାମୀମାନଙ୍କୁ ଗୁହାରି ଏ, ବିନତି ଏ, ଆସୁନ୍ ଆଉର୍ କିରିୟା କରୁନ୍ ଯେ ନିଜର୍ ନିଜର୍ ସଂଗଠନକେ ମଜବୁତ କରିକିନା ସଂଗ୍ରାମୀ ଗୁଟେ ମଞ୍ଚ ତଲେ ରହି ଏକତା ରଖିକିନା ଏପ୍ରିଲ 1 ତାରିଖ କଲା ଦିବସ ପାଳନ କରି ଆସୁଥିଲୁ। ଏପ୍ରିଲ 1କେ ଆମେ ମହାବନ୍ଦ କରବାର୍ ଆମର୍ ଗୁଟେ ଯୋଗ୍ୟତା ଅଛେ ବୋଲି। ଯେହେତୁ ଏପ୍ରିଲ 1 ଦିନ ଓଡ଼ିଶା ଗଠନ ହେଇଥିଲା, ଉତ୍କଳ, କୋଶଲ, କଳିଙ୍ଗ ତିନିଟା ମିଶିକିନା ଗୁଟେ ଗଠନ ହେଇଥିଲା, ଯେନ୍ଟାକି ପଶ୍ଚିମ ଓଡ଼ିଶାର ପ୍ରତି ଯେନ୍ ଆଘାତ ହେଇଛେ ଆଜି, ପଶ୍ଚିମ ଓଡ଼ିଶା ଲୋକର୍ ପ୍ରତି ଯେନ୍ ବେମାତୃକ ଭାବ ହେଇଛେ, ସେଟାକେ ନେଇକିନା ଆମେ ସବୁବେଲେ ଏପ୍ରିଲ 1କେ ବିରୋଧ କରି ଆସିଛୁଁ ଆଉ ବିରୋଧ କରିଛୁଁ ବି। ଯେହେତୁ ଆମର୍ ମା ମାଟିର ଟେକ୍ ଆମକୁ ରଖବାର୍ ଅଛେ, ଆମେ କେବେ ଉତ୍କଳ ନାଇଁ ଥାଇ। ଆମର୍ ଅଞ୍ଚଳ ଥିଲା, ଦକ୍ଷିଣ କୋଶଲ ଗୁଟେ ଅଞ୍ଚଳ ଥିଲା, ଯେନ୍ଟାକି ଆମର୍ ଭାଷା ସଂସ୍କୃତି, ଆମର୍ ଅଞ୍ଚଳ ତିହାର ବାର, ପାଏନ୍ ପବନ ସବୁ କିଛି ଭିନ୍ ଆମର୍ ଅଞ୍ଚଳ। ଆଜି ଆମର୍ ଅଞ୍ଚଳର ରୋଜଗାର ଦେଖୁନ୍ କି ବେରୋଜଗାର ଦେଖୁନ୍, ଯେତେ ବି ଯାହା ବି ବର୍ବାଦ ହେଇଛେ, ଆମର୍ ଅଞ୍ଚଳ ଲୋକକୁ ବର୍ବାଦ କରବାର୍ ଥିରେ ଓଡ଼ିଶା ସରକାର କେବେ ଛାଡ଼ି ନାଇଁ। ଯେହେତୁ ଆମର୍ ଅଞ୍ଚଳ ବର୍ବାଦ ସିବା କିଛି ନାଇଁନ। ଆପଣ ଆମର୍ ଅଞ୍ଚଳ ଦେଖିବେ, ଯେତେ ଆମର୍ ଅଞ୍ଚଳର ଧନ ସମ୍ପତ୍ତି ଅଛେ, ଆମର୍ ଅଞ୍ଚଳ ଚାହିଁଲେ ଗୁଟେ ଆମେରିକା ବନି ପାରତା। ହେଲେ ଆମର୍ ଅଞ୍ଚଳ ଧନ ସମ୍ପତ୍ତିକେ ଖାଲି କଟକ, ଭୁବନେଶ୍ୱର, ପୁରୀକେ ନିଆଗଲା। ହେଲେ ଇତାର ଦାୟୀ କିଏ? ଓଡ଼ିଶା ସରକାର ତ। ଆମେ ସବୁ ଜାଣିଛୁଁ, ଆମର୍ ଧନରେ ମାନେ ବଡ଼ ବଡ଼ ସାହୁକାର ବନୁଛନ୍, ହେଲେ ଆମେ ସେ ଗରିବ ଗରିବ ରହିଛୁଁ। ଆମର୍ ଅଞ୍ଚଳରେ ପଢ଼ା ଲିଖା ପିଲା ବି ମୁରୁଖ ବରାବର ହଉଛନ୍। ଆଜି ଆମର୍ ଅଞ୍ଚଳକେ ନିଶା କାରବାରରେ ବୁଡ଼ାବାର୍ ଲାଗି ଓଡ଼ିଶା ସରକାର ପହେଲା ହାତ ଅଛେ। ଆପଣ ଆମର୍ ଟୋଟାଲ ପଶ୍ଚିମ ଓଡ଼ିଶାରେ ଦେଖମା, ନିଶା କାରବାରରେ ବେଶୀ ପଶ୍ଚିମ ଓଡ଼ିଶାରେ ଚାଲିଛେ। କାଏଁ ଯେ ପିଲାକୁ ମୁରୁଖ ବନାବାର୍ ଲାଗି। ଯେନ୍ ପିଲାମାନେ ପଢ଼ା ଲିଖା ପିଲା, ତାକୁ ଚାକିରି ମିଲବାଟା ବି ବହୁତ କମ୍ ମୁସ୍କିଲ ହେ। ଯେନ୍ ପୂର୍ବ ଓଡ଼ିଶାରୁ ଆସିକରି ଇନ ଚାକିରି କରୁଛନ୍, ବାହାର ଲୋକ ଆନିକରି ଇନ କମ୍ପାନୀ ମାନ ଢୁକୁଛନ୍, ହେଲେ ଆମର୍ ଲୋକକୁ ଚାକିରି ଲାଗି ଜାଗା ନାଇଁ ମିଲବା। ଆର୍ ଯେନ୍ ଚାକିରି ଲାଗି ଜାଗା ମିଲୁଛେ, ସେଟା ବି ପିଅନ କାମ ମିଲୁଛେ, ଭଲ୍ କାମ ନାଇଁ ମିଲବା। କାଏଁ ଯେ ଆମେ କାଏଁ ଓଡ଼ିଶା ସରକାର ସାମନେ ମୁରୁଖ ଦିଖସୁଁ କି କାଣା? ଆମର୍ ପିଲାମାନଙ୍କୁ ବି ଚାକିରି ଦିଆଯିବାର କଥା, ଆମର୍ ପିଲାମାନଙ୍କୁ ରୋଜଗାର ଦିଆଯିବାର। ଆମର୍ ଅଞ୍ଚଳରେ ଯେନ୍ ଧନ ସମ୍ପତ୍ତି ଥାଇକିନା ବି ଆମେ ଗରିବ ହେବାର କାରଣ କିଏ ଦାୟୀ? ଓଡ଼ିଶା ସରକାର ତ। ଗୁଟେ ହସ୍ପିଟାଲ ହଉ କି ଭଲ୍ ଗୁଟେ ଟ୍ରିଟମେଣ୍ଟ ହଉ, ଆମେ ଖାଲି ସବୁବେଲେ ହେଇ କଟକକେ ହିଁ ଆଶ କରି ଆସିଛୁଁ। ଇଟା ସମ୍ବଲପୁରବାସୀ ହଉନ୍ କି କଳାହାଣ୍ଡିର ହଉନ୍ କି ସୁନ୍ଦରଗଡ଼ର ହଉନ୍, ସଭେ ଗୁଟେ ହିଁ ଏ। ଆମର୍ ଅଞ୍ଚଳରେ କମ୍ପାନୀ ବସୁଛେ, ଠିକ୍ ହେ, ହେଲେ ଯାହା ଜାଗାରେ କମ୍ପାନୀ ବସୁଛେ, ସେ ଜାଗାରେ ଲୋକର୍ ଚାକିରି ନାଇନ। ସେନ ଲୋକକୁ ମତଲବ ଏନ୍ତା କରାଯାଉଛେ ଯେ ସେମାନଙ୍କର ମନକେ ଆଘାତ ହେଇଛେ, ସେମାନେ ସୁଇସାଇଡ୍ ନାଇଁ କଲେ ବି କରବେ। ଆଜି ଇଟା ଦାୟୀ କିଏ? ଓଡ଼ିଶା ସରକାର ତ। ଆପଣମାନେ ନିଜେ ଚିନ୍ତା କରୁନ୍, କୋଶଲ ରାଜ୍ୟ ହେଲେ ଆମର୍ ମାନଙ୍କର ଉନ୍ନତି ହେବା, ଆମର୍ ଅଞ୍ଚଳର ଯେନ୍ ଭାଷା ସଂସ୍କୃତି ତାର୍ ଟେକ୍ ରହେବା, ଆମକୁ ଆମର୍ ସବୁ କ୍ଷେତ୍ର ଯେନ୍ ଅବହେଳା ହଉଛେ, ସବୁ କିଛି ଆମକୁ ଇନେ ମିଲି ପାରବା ସୁବିଧା। ହେଥିଲାଗି ଆମେ ଚାହେଁସୁଁ କି ଆମର୍ ପଶ୍ଚିମ ଓଡ଼ିଶାକେ ଅଲଗା ରାଜ୍ୟ କରାଯାଉ, ଇ ଅଞ୍ଚଳ ହକ୍ ଇ ଅଞ୍ଚଳ ଲୋକକୁ ଦିଆଯାଉ। ଆମେ କାହାରିର୍ ଗୁଲାମୀ ନାଇଁ ଥାଇ। ଆମର୍ ସୁରେନ୍ଦ୍ର ସାଏ ବି ଇ ମାଟି ଲାଗି ଲଢ଼ିଥିଲେ, ହେଲେ ସେ ନିଜର୍ ହୃଦରୁ ନିଜର୍ ସାଥୀମାନଙ୍କୁ ନେଇକରି ସେ ଲଢ଼ି ଆସିଥିଲେ। ଆମେ ମାଧବ ସିଂକେ ଭୁଲବାର୍ ନାଇଁ କଥା, ସୁରେନ୍ଦ୍ର ସାଏକେ ଭୁଲବାର୍ ନାଇଁ କଥା, ରେଣ୍ଡୋ ମାଝୀକେ ଭୁଲବାର୍ ନାଇଁ କଥା, ଛବିଲ ସାଏକେ ଭୁଲବାର୍ ନାଇଁ କଥା, ବିର୍ସା ମୁଣ୍ଡାକେ ଭୁଲବାର୍ ନାଇଁ କଥା। ଆମେ ସେ ମାଟିର୍ ଛୁଆ ଆଉଁ, ଆମର୍ ମା ମାଟିର ବୀରକେ ଆମକେ ବଚାବାର୍ ଅଛେ ବୋଲେ ଆମକୁ ସବୁ ସଂଗ୍ରାମୀକେ ଏକ ହେବାର୍ ପଡ଼ବା। ଆଉ ସବୁ ସଂଗ୍ରାମୀ ଏକ ହେଲେ ହିଁ ଇ ମାଟିର ଟେକ୍ ରହେବା। ହେଲେ ଗୁଟେ ଜିନିଷ୍ ଦେଖାବା ଚାହେଁସି, ସୁଶାନ୍ତ ଦାର ମେନ୍ ଗୁଟେ ପୋଷ୍ଟ ଦେଖୁନ୍, କାଣା ଲେଖିଛେ ସୁଶାନ୍ତ ଦା। ସେ ଅନଶନ ବସବାର୍ ବୀରମାଟି ଘେଁସ ମାଧବ ସିଂହଙ୍କର ମୂର୍ତ୍ତି ପାହା ତଲେ କୋଶଲ ରାଇଜ୍ ହେବା ତକ୍ ଜୁଏ ଜଲବା, ନାଇଁ ହେଲେ କୋଶଲ ଆନ୍ଦୋଳନକାରୀକେ ଲାଭ। କୋଶଲ ଯଦି ନାଇଁ ହେଲା ବୋଲେ ଭଞ୍ଜେଖିଆ କୋଶଲ ନାଁରେ ନାଇଁ ଚଲେ। ଯେନ୍ମାନେ କୋଶଲ ନାଁରେ ଭଞ୍ଜଉଛନ୍, ସେମାନଙ୍କୁ କହେବା ଚାହେସିଁ, ତମେ ଦୟାନିଧି ଅଲାତ, ତମେ ମାଟିର୍ ଛୁଆ ନୁହଁ। ଇ ମାଟିର୍ ଛୁଆ ଥିତ ବୋଲେ ଇ ମାଟିକେ ଭଞ୍ଜାତ ନାଇଁ। ଆଉ କୋଶଲ ସଂଗ୍ରାମୀ, ଆମେ ନିଜର୍ ମାଟି ଲାଗି ଲଢ଼ି ଯାଇଛୁଁ, ଆଉ ମା ମାଟି ଲାଗି ଲଢ଼ମୁ। ଜୟ କୋଶଲ, ଜୟ ମା ସମଲେଇ।